ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍‌କେ। ଆମେ ତ ଭଲ୍ ଅଛୁଁ, ଆଶା କରୁଛୁଁ ଭଗବାନଙ୍କର ଦୟାନୁ ଆପଣମାନେ ବି ସଭେ ଭଲ୍ ଥିବେ। ଇଟା କିନି ମୁଇଁ ରାନ୍ଧୁଛେଁ କାଣା ଯେ ଦେଖବେ, ଆରୁ ମିର୍ଚା ମୁର୍ଚି ଇଟା ଖୁଟି ଖୁଟା ଦେଲିନ, ଆରୁ କିନି ସୁରଷୋ ବି ଫୁଟେଇଛେଁ ଆଗରୁ ଅଲରେଡ଼ି, ଆର୍ କଢ଼େଇ ବସେଇ ଦେଇଛେଁ, ଆରୁ ଗ୍ୟାସ୍ ବି ଜାଲି ଦେଇଛେଁ, ଆର୍ କେତେ କବାର୍ ବି କରିଦେଇଛେଁ। ଆର୍ ଉଏଲ୍ ପାତଲଘଟା ଦୁଇଟା କାଟ୍ ତରେ ପ୍ରିୟା ବୋଲିକରି କହେବାର୍ ଲାଗି, ବୁଆ ଗୋ, ଟୁକେଲର୍ କଥା କାଣା କହେବୁ? ତୁଇ ଖାଏବୁ, ତୁଇ ନାଇଁ କରୁ, ଆମେ କଲେ ଯେ ତୁଇ ଖାଏବୁ ବୋଲେ, ହେନ୍ତା ବୋଲିକରି କହେସି। ବେଲେ ମୁଇଁ ଖାଏମି ବେଲେ ମୁଇଁ କର୍ମି। ହେଥିର୍ ଉଏଲ୍ ଫିର୍ କାଟିଛେଁ, ପାତଲଘଟା ଫିର୍ କାଟିଛେଁ, ଆରୁ ଇଟା କିନି ଭାଜୁଛେଁ, ତେଲ୍ ଟିକେ ଟିକେ ବନେଇ କରି ଦେଇ ଦେଇଛେଁ। ଆରୁ କହେସନ୍ ନାଇଁ, ଖାଇବ ପିତା ଗାଇବ ଗୀତା, ତେବେ ହେବ ବ୍ରହ୍ମାଣ୍ଡ ଜିତା ବୋଲି। ଆମେ ଇଟା ଆଜକା ପିତା ରାନ୍ଧମୁ। ଆରୁ ପିତାଟା ଫୁଲ୍ ବି ରାନ୍ଧସନ୍ ନାଇଁ, ଫୁଲ୍ ତ ଅଲରେଡ଼ି ସଭେ ରାନ୍ଧସନ୍, ସଭେ ଜାନିଛନ୍, ବାକି ଇଟା ରାନ୍ଧବାଟା କେହି ନାଇଁ ଜାନବାର୍। ଆରୁ କିଏ କିଏ ବି ଜାନିଥିବେ, ବାକି ଇଟା ମୁଇଁ ରାନ୍ଧମି ପିତା ଶାଗ୍। ଆରୁ ଆଜିକା ବରି ବୁରା ନାଇଁ ଦେଇନ, ବରି ଟିକେ ଦେଲେ ଅଏନ୍ ହେସି। ପିତା ଖାଏବାର୍ ମଜା ନାଇଁ ଲାଗେ। ସେଟା କିନି ପିତା ଆର୍ ନାଇଁ ଲାଗେନ, ବରି, ଉଏଲ୍, ପାତଲଘଟା, ଏନ୍ତା ଜହ ଜହ ଜିନିଷ୍ ଯଦି ଲଗେଇ ଦେଲୁ ବେଲେ ଆର୍ ପିତା ଖାଏବାର୍ ମଜା ନାଇଁ ଥାଏ। ହେଥିର୍ ଲାଗି କିନି ନାଇଁ ଲଗେଇ ମୁଇଁ ବଏଲି। ପାତଲଘଟା ଟିକେ ଦଉଛେଁ, ଟିକେ ଖଟାଲିଆ ଲାଗ୍‌ବା। ଆର୍ ଉଏଲ୍ ଉଲା ବୋଲିକରି ହେନ୍ତା ଦେଇକରି ଇଟା ଭାଜୁଛେଁ। ଆର୍ ଟିକେ କଢ଼େଇଥି ଭାଜି ଦେଲେ କଲର୍ ଚେଞ୍ଜ ମିନିଟେ ନାଇଁ ଲାଗେ। ଆଗ୍‌ଲି ଦିଶୁଥିବା ଗାଢ଼ା ଶାଗୁଆ, ତେହର ଦିଶବା ଲାଇଟ୍। ଆର୍ ଫିର୍ ବୋଲୁଛୁ ହେଇଗଲା ବେଲେ ଆର୍ ଗୁଟେ କଲର୍ ଚେଞ୍ଜ। ହେନ୍ତା ହେ। ଆର୍ ନୁନ୍ ଟିକେ କିନି ପିତାଥି ଆର୍ ଖଟାଥି ନୁନ୍ ଟିକେ ବନେ ଲାଗ୍‌ସି। ହେଟା ଗୁଟେ କଥା ଏ। ନୁନ୍ ଟିକେ ଯଦି ନାଇଁ ଲାଗ୍‌ଲା ବେଲେ ସୁଆଦ୍‌ଟା ବିଲକୁଲ୍ ବିଲକୁଲ୍ ନାଇଁ ଲାଗେ। ଆର୍ ଖାଏବାକେ ବି ମନ୍ ନାଇଁ ଲାଗେ। ଆରୁ ଇନ କାଣା ପାଏନ୍ ଦେମି ଭେଲ୍, ପାଏନ୍ ତ ନାଇଁ ଦେ କି କିଛି ନାଇଁ ଦେ, ଘାଟି ଘାଟି କରି, ଘାଟି ଘାଟି କରି ରାନ୍ଧି ଦେମି। ଭିଡିଓଟା ଭଲ୍ ଲାଗ୍‌ବା ବେଲେ ଲାଇକ୍, ସେୟାର୍, ସବସ୍କ୍ରାଇବ୍‌ଟା କରବେ। ଆର୍ ଯେନ୍‌ମାନେ ବି ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରବେ। ବିଲକୁଲ୍, ବିଲକୁଲ୍ ବି ନାଇଁ ପାସରିବେ, ପ୍ଲିଜ୍। ଆର୍ ଦେଖୁନ୍, ଇହାଦେ ଗୁଟେ କଲର୍ ଚେଞ୍ଜ ହେଇଗଲା କି ନାଇଁ? ବେଲେ ଏଥି ତିନିଟା ଚାରିଟା କଲର୍ ହଉଛି ହେ ଶାଗୁଆ ହେଲେ। ଇଟା ମୁଇଁ ଗ୍ରାଇଣ୍ଡର୍ ଥି ବାଟୁଛେଁ ଚାଉଲ୍, ଆରୁ ଇଟା କିନି ଏତ୍‌କିଟା ବାଟ୍‌ଲିନ ଦେଖୁନ୍। ଆରୁ ଜାଣା ହେଲେ କର୍ମା କାଲ୍‌କା ବୋଲିକରି ଇଟା। ଆରୁ ଇଟା ଦେଖୁନ୍, ଚାଉଲ୍ ପିହି ବୁତରାଲାଟା କୁଡ଼ା ଦୁବାଗିର୍ ଅଛେ ତାଲି। ବେଲେ ଇଟା କାଁ ଚାଉଲ୍ କହେମି? ଉଷୁନା ଚାଉଲ୍ ଏ, ଅଲୁଆ ଚାଉଲ୍ ନାଇଁ। ଉଷୁନା ଚାଉଲ୍ ଏ, ଉଷୁନା ଚାଉଲ୍‌କେ ଇଟା ପିଠା ବନାବାର୍ ଲାଗି କିନି ବାଟୁଛେଁ ଇଟା ଆଗର୍ ଦିନ ରାତି। ଆରୁ ମୁଇଁ କାଟୁଛେଁ ଇହାଦେ କୁବି ଶାଗ୍ ଦୁଆରେ ବସିକରି। କେନ୍ତା କାଟୁଛେଁ ଦେଖାମି ବେଲେ ବି ଆପଣ ଇଟା ବି ହେବେ। ଇଟା କାଣା କହେମି? ପଙ୍ଖା ଚଲେଇ ଦେଇଛେଁ, ନାଇଁ ହେଲେ ଆମର୍ ଏରିଆ ଥି ବୁଆ ଗୋ, ବୁଆ ବା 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 ବା। ଯଦି ଜଣେକେ ବାହାରେ ବସେଇ ଦେଲୁ, ସଖାଲ୍ ପୁଆକେ ତାର୍ ଦିହେଁ ବ୍ଲଡ୍ ଏକ ଡ୍ରପ୍ ବି ନାଇଁ ଥାଏ। ହେନ୍ତା ଫୁଲି ଦଉଛନ୍, ଚାବୁଛନ୍। ମଶାରୀ ଭିତରେ ଶୁଇବୁ, ଜାଲ୍ ଭିତରେ, ନାଇଁ ହେଲେ ଆର୍ ଗୁଟେ କାଣା କା ପଙ୍ଖା ଚଲେଇ କରି ରହେବୁ। ଆର୍ ସେ କାଁ କାଁଟା ଜାଲି କରି କେତେ ଜାଲବୁ ଉଷୋ ଧୁଆଁକେ? ବେଲେ ହେଥିର୍ ଲାଗି ରହି ବିଲକୁଲ୍, ଆମେ ତ ଗୋଡ଼ ହାତ ଡାବି କରି ନିକେ ଇଟା ପଙ୍ଖା ଚଲେଇଛେଁ, ଇଆଡ଼େ ଯେ ମୁଇଁ ଶୀତେ ଠୁରଉଛେଁ। ମୋର୍ ଶାଢ଼ୀଟା ହଲୁଥିବେ ତ ପବନ ହଲୁଛେ ନାଇଁ, ପବନ ଥି ଜାନି ପାରୁଥିବେ। ଠୁରଉଛେଁ ଆର୍ ବି ଇଟା ଶାଗ୍‌କେ କାଟୁଛେଁ। କାଁ କରି କହେମି, ସକାଲେ ମତେ କବାର୍ ଉସରାବାର୍ ଅଛେ, ହେଥିର୍ ଲାଗି ଇହାନି କାଟି କୁଟା କରି ଭରି ଭୁରା କରି ରଖି ଦେଇଥିମି ବୋଲିକରି ଇ କବାର୍ ମାନେ କରୁଛେଁ। ଆର୍ ସଖାଲୁ ଦେଖୁନ୍ ଇଟା। ସରି ସରି ସଖାଲୁ ବେଲେ ବେଲହୁକା ଇଟା ବାଟି ବୁଟା ସାଏଲି, ଆର୍ ଶୁଇବାର୍ ଆଗ୍‌ନୁ ଗୁଲି କରି ରଖିଦେମି ବୋଲୁଛେଁ। ଡେକ୍ଚି ହେଇଯାଇଛେ ପୁରା, ଫୁଲ୍ ଡେକ୍ଚି ହେଇଯାଇଛେ। ଆର୍ ଏତେ ଡେକ୍ଚି ହେଇଛେ ବେଲେ କିନି ଇଟା ପାଏନ୍ ଟିକେ ଦେମା। ଆର୍ ଗୁଲି ଗୁଲା କରି ରଖ୍ମା। ଇଟଲି ବନାଲେ ଉଷୁନା ଚାଉଲେ ଏନ୍ତା କରି ବନାବେ। ଯେ କିନି ମସ୍ତ ହେସି, ପୁରା ଫୁଲକା ଫୁଲକା ହେସି, ଭଲେ ଟିକେ ବରିଆ ଗୁଲି କରି। ଆର୍ ନୁନ୍ ଦେଇକରି ଗୁଲି ଗୁଲା କରି ରଖିଦେଇଥିଲେ କିନି ସକାଲେ ବନାଲା ବେଲେ ପୁରା ଫୁଲି ଯାଇସି, ଘୋଡ଼ପୋ ଘୋଡ଼ପୋ ହେସି କରି ବି, ଲାଗ୍ସି ବି, ଲୁବ୍ ଲୁବ୍ କରସି, ହେନ୍ତା ବନାବି। ଏଟା ମାନେ ମୁଇଁ ଇଟା ଇ ବତରେ ଗୁଲୁଛେଁ। ଆଜ୍ ବତର୍ ହେଲା, କିରଣର୍ ବାପା ନାଇନ, ଦେ ବାହାର୍ ଯାଇଛନ୍, କେତେବେଲେ ଆଏବେ ଯେ କିନି, ହେଥିର୍ ଲାଗି ମୁଇଁ ସବୁ କାମ୍ ଇଟା ଉସରେଇ ଦଉଛେଁ। ତାମାନେ ଆଏଲେ ଯାଇକରି ଖାଏମୁ। ଇଟା ସବୁ କରି କୁରା ଦେଇକରି ଖାଏଲା ପୁରା କେତେ ଶୀତ୍ ଲାଗୁଥିଲା, ଭାତ୍ କିନି ଚେଁ କରୁଥିଲା, ଭାତ୍ ଚେଁ କଲା କିନି ମତେ ଜାଙ୍ଗଲ୍ ପଡ଼ିଗଲା, ନାଇଁ ଖାଏଥି ବାଗିର୍ ଲାଗଲା। ଆରୁ ଭାତ୍ ବଢ଼େଇଥିଲେ ବି ମୁଇଁ ନାଇଁ ଖାଇପାରିଲେ, ଯୁଡ଼େ ବାଗିର୍ ଖାଏଲି। ଇସ୍ ବେଲାକେ ବି ଚେଁ ଭାତ୍ ଖାଇଛେଁ, ଏହାନି ବି ଚେଁ, ମତେ ଟିକେ ଚେଁ ଭାତ୍କେ ଭଲ୍ ନାଇଁ ଲାଗେ, ଟିକେ ଗରମ୍ ଗରମ୍ ଥିଲେ। ଭଲ୍ ଲାଗ୍ସି। ଆର୍ ଆଜିକା କିନି ମତେ ଟିକେ ଥଣ୍ଡା ହେଇଗଲା, ଆଜିକା କେଁ ବାର୍ କା ଆଜିକା? ଏଇ ବୁଧବାର୍ କାଏଁସି। ଥଣ୍ଡା ହେଇଗଲା, ଜର୍ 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 ଲାଗଲା ବେଲେ କିନି ମୁଇଁ ଟିକେ ଇଟା ଶୁଇ ଦେଇଥିନି ଦିନ୍ ବେଲିଆ। କାଁ କରବ କହ, ଜର୍ ତପ୍ ହେଇଗଲେ ଆରୁ ଭଲ୍ ଟିକେ ନାଇଁ ଲାଗ୍ବା। ଏଇଟା ସକାଲୁ ସକାଲୁ ମର୍ଣ୍ଣିଂ ଟାଇମ୍ ଦେଖୁନ୍ କେନ୍ତା ହେଇଛେ ଯେ, ତାର୍ ମାନେ ଆମର୍ ଇଡଲି ବେଟର୍ଟା ନାଇଁ, ଦେଖୁନ୍ ଡେକ୍ଚି ଫୁଲ୍ ହେଇଯାଇଛେ ଆର୍ ପୁରା ପାଉଡର୍ ବରାବର୍ ହେଇଛେ ବେଲେ ଇଡଲି ବନାଲେ କେନ୍ ଟେଷ୍ଟ ଲାଗ୍ବା କହ ତ? ଆର୍ ଏଟା ମୁଇଁ ଗୁଲମି, ଏବେ ଡେକ୍ଚି ଛୋଟ୍ ହେଇଯାଇଛେ କିନି, ଛୋଟ୍ ଡେକ୍ଚି ରଖିଛେ, ବଡ଼୍ ଡେକ୍ଚି ମୁଇଁ କେତେ ରଖିନ ଆଜକା। ଗୁଲମି କି ଇଆଡ଼େ ବନାମି, କାଣା କରମି, ଇଆଡ଼େ ହୁରୁବୁଟୁ ହୁରୁବୁଟୁ କବାର୍ ହଉଛେ, ସେ ଟ୍ରେ ମାନକେ ତେଲ୍ ଟିକେ ଟିକେ ଫିର୍ ଦେଲେ ଯେ, ଦେଲେ କେନ୍ତା କରି କରମି ବୋଲିକରି ଗୁନ୍ଦୁଲ୍ ଗୁପୁଲ୍ ଗୁନ୍ଦୁଲ୍ ଗୁପୁଲ୍ ହଉଛେ। ଆର୍ କିନି ଏଥି ତେଲ୍ ଟିକେ ଦେମି ଇହାଦେ, ଆରୁ ଇଟା କରମି। କେତେ ଅନ୍ଧାର୍ ଉଠବୁ ଆର୍ କବାର୍ କରବୁ ବୋଲେ, ଅନ୍ଧାର୍ ଉଠିକରି କଲିନ, ପରେ ସିଆଡ଼େ ଭାତ୍ ଶାଗ୍ ସବୁ ହେଇ ରାନ୍ଧି ସାରିଲିନ, ଫିର୍ ଇଡଲି ବନାବି, ଚଟନି ବନାମି ବୋଲେ କେତେ କବାର୍ କରବୁ? ବୁଆ ମନୁଷର୍ ଉସ୍ତାର୍ ନାଇଁ ରେ, କବାର୍ କରି କରି, କବାର୍ କରି କରି। ଯେନ୍ ଦିନେ ମନ୍ ଯଦି ଉସତ୍ ଅଛି, ପୁରା ପ୍ରଫୁଲ୍ଲ ଅଛି, ହେ ଦିନେ କବାର୍ କରବାକେ ଜହ ମନ୍ ଲାଗ୍ସି। ଆର୍ ଯଦି ମନ୍ ଯଦି ଭଲ୍ ନାଇଁନ, ବୁତରୁଛି, କାହିଁର୍ କବାର୍ ରେ ବୁଆ, କାହିଁର୍ କବାର୍। ଜାଙ୍ଗଲ୍ ଆଙ୍ଗଲ୍ ପଡ଼ିଯିବା। ଆଗୋ କିରଣ ବାପା। ଇଟା ତେଲ୍ ଟିକେ ଟିକେ ମାଲିସ୍ କରିଦେଲି, ପୁରା ଘଷତେ ଘଷଲି, ଘଷତେ ଘଷତେ ପୁନରପି ଘଷତେ ଡବଲ୍ ଟ୍ରିବଲ୍ ଘଷିଦେନି। ବେଲେ କିନି ତେଲ୍ ଟିକେ ଦେଲେ ଲୁପୁ ଲୁପୁ ଛାଡ଼ସି ହେଥିଲାଗି। ଆରୁ କାଣା କହୁଥିଲି କା? ତମର୍ କଥା ଭଲ୍ ଲାଗ୍ସି ନାନୀ ବଲସ, ଯଦି ମୋର୍ କଥା ଭଲ୍ ଲାଗ୍ସି ବେଲେ ଟିକେ ଟିକେ ସେୟାର୍ କରିଦେବ। ଯେ ତୁମର୍ ଫ୍ୟାମିଲି ଫ୍ରେଣ୍ଡ ମାନେ କି ସାଙ୍ଗସାଥି ମାନେ ଯେ ଦେଖିଲେ କିନି ଭିଡିଓଟା ଭଲ୍ ଲାଗ୍ବା। ଆରୁ ଲାଇକ୍ ଟେ କରବେ, କମେଣ୍ଟ କରବାଟା ନାଇଁ ପାସବେ। କମେଣ୍ଟ କଲେ ନିକେ ଉସତ୍ ଲାଗ୍ସି ନିଜକେ ନିଜେ, ହଁ ରେ ମୋର୍ ଭିଡିଓ ଦେଖିଲେ ଆରୁ କମେଣ୍ଟ କଲେ କି ଲାଇକ୍ କଲେ, ଏତ୍କି ଲାଇକ୍ ହେଲା ବୋଲି। ନାଇଁ ହେଲେ ଲାଇକ୍ ଥି କି କମେଣ୍ଟ ଥି କିଛି ଫାଇଦା ନାଇଁନ। ବାକି ଲୋକ୍ ବଲସନ୍, ଆମର୍ ଇନ ତ କହେସନ୍, ଇ ବା ଏତ୍କିଟା ଲାଇକ୍ କରିଦେମା ରେ ପୁଷ୍ପା, ଏତ୍କିଟା ପଇସା ପାଏବା ବଲସନ୍। ଆର୍ ଛୁଚାଟା କିଏ ଭିଡିଓ ବି ନାଇଁ ଦେଖନ୍, କାଁ କରି କହେମି? ଯଦି ମୋର୍ ଭିଡିଓ ଦେଖିବେ ବେଲେ ଭାଇରାଲ୍ ହେଇଯିବା, ହେଥିର୍ ଲାଗି କିନି ନାଇଁ ଦେଖନ୍। ଆର୍ ହେନ୍ତା ବଲସନ୍। ହେଥିର୍ ଲାଗି କିନି କିଛି ଫାଇଦା ନାଇଁ ହୁଏ କି କିଛି ନାଇଁ, ବାକି ଉସତ୍ ଲାଗ୍ସି ବେଲେ କିନି ହେଥିର୍ ଲାଗି ଲାଇକ୍ ଟେ କରବେ। ଆର୍ ଯେନ୍ ମାନେ ବି ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରବେ ଯେ ଯେତେ ଭିଡିଓ ବନାଲେ କିନି ତମର୍ ମାନଙ୍କର୍ ନିକେ ଯିବା ଯେ ଦେଖବେ, ହେଥିର୍ ଲାଗି। ଆରୁ ଆଜିକା କିନି ଅଛେ +2 ପରୀକ୍ଷା କିନି, ବାବୁର ଏକ୍ଜାମ୍ ଅଛେ ବେଲେ କିନି ହେଥିର୍ ଲାଗି ମୁଇଁ ଏଇଟା ସବୁ କାମ୍ କେ କିନି କାଲିଠାନୁ ଉସରଉଛେଁ ତାର୍ ମାନେ। ଏମାନେ ଫିର୍ ଯିବା ଖାଇକରି ଫିର୍ ପହେଲା ଦିନ ବେଲେ କିନି ଟିକେ ଜଲ୍ଦି ଇଟା କରି କରି ଆର୍ ସୁବିଧା ନ ଘଣ୍ଟେ 1.5 ଘଣ୍ଟା ଆଗରୁ ଗଲେ ଭଲ୍ ଏ, ମୁଇଁ ହେନ୍ତା ବଲସିଁ। ତମେ କାଁ କରି ଲେଟ୍ କେ ଯିବ, ଆଗରୁ ଯାଅ, ଆଗରୁ ସେନ ୱେଟ୍ କରିଥିବ। ଯେ ତାର୍ ମାନେ କେତେବେଲେ ଟାଇମ୍ ଅଟାଇମ୍ କାଣା ହେଇଯାଏସି, ହେଥିର୍ ଲାଗି କିନି। ଆରୁ ଇଟା କିନି ମୁଇଁ ବସେଇ ଦଉଛେଁ ଇଟଲିକେ, ହେଥିର୍ ଲାଗି ସବୁ କବାର୍ କିନି ହରବର୍ ହରବର୍ କରୁଛେଁ। ଆରୁ ଇଟା କିନି କୁବି ଶାଗ୍କେ ଯେନ୍ କାଟିଥିନି କିନି କୁକର୍ ଥି ସିଝେଇ ଦେଇଥିନି। ଆରୁ ଇଟା କିନି ମୁଇଁ ବାଇଗନ୍, ପାତଲ୍ଘଣ୍ଟା, କଞ୍ଚା ମିର୍ଚା ଏନ୍ତା ଟାଇପ୍ର ପହଁଲେଇ ଦେଇଛେଁ। ଆଉ ଇଟାକେ ଭାଜି ଦେସିଁ ଇହାଦେ। ଆରୁ ସେ ସିଝାଲା କୁବି ଶାଗ୍କେ ମିଶେଇ ଦେମି। ବେଲେ କିନି ମୁଇଁ ବାଇଗନ୍ ଫାଇଗନ୍ ରାତି ନାଇଁ କାଟିନି, ରାତି କାଟିଥିଲେ ଖରାପ୍ ନାଇଁ ହେଇଯିବା। ହେଥିର୍ ଲାଗି ସେ କୁକର୍ ଥି ବସେଇଥିନି, ସେ କୁକର୍ ଥି ସିଝୁଛେ। ପାଏନ୍ ଟିକେ ଦେଇ ଦେଇଛେଁ, ଖାଲି ସିଝୁଛେ ଜଷ୍ଟ। ବେଲେ ଏତ୍କି ଜିନିଷ୍ ଇଟା ଦେଇଛେଁ। ଆର୍ ବାଏଗନ୍ କିନି ଲୁମୁ ଲୁମୁ କରି କାଟି ଦେଇଛେ। ଇଟା ସେ କାଁ ଭଜା ବାଏଗନ୍ ବଲସନ୍ କାଏଁ, ସେ ଏନ୍ତା ବାଏଗନ୍। ଇଟା ମାର୍କେଟ୍‌କେ ଆସିଛେ ଇହାଦେ। ଆର୍ ସିଝାଲା ଶାଗ୍‌କେ ଦେଇନି। ମୁଇଁ ମୁଗଫଲି ଉଗଫଲି ନାଇଁ ଦେଇନ। ମୁଗଫଲି ଦେଲେ ସୁଆଦ୍ କର୍ସି, ହେଲେ ବି ମୁଇଁ ମୁଗଫଲି ନାଇଁ ଲଗେଇ ଶାଗେ। ଆର୍ ନୁନ୍ ଦେମା ଇହାଦେ, ନୁନ୍ ଟିକେ ଦେଲେ ଆର୍ ଜହ ସୁଆଦ୍ କର୍ବା, ଟେଷ୍ଟ ଲାଗ୍ବା। ଆରୁ କିରନ୍‌କେ କିନି ଇଟା ଖାଇ ପିଇ ସାରା ଇଟା ଶାଗ୍ ସୁଗ୍ ରାନ୍ଧି ଦେଲି ପାଲେ। ଆରୁ ଇଟଲି ବନେଇଥିଲି, ଫେର୍ ଚକେଲ୍ ବନେଇଥିଲି। ମୁଇଁ ଇଟଲି ବନାଲେ ଚକେଲ୍ ବି ବନାସି, ବେଲେ କିନି କିରନ୍ ଖାଇ ପିଇ ସାଏଲା ଆରୁ କିରନ୍‌କେ ତାର୍ ବାପା ପାଲେ ଦେଇ ବାହାର୍ ନେଇଦେଲେ, ସାଇକେଲ୍ ଯିମି ନାଇଁ ବୋଇଲି ମୁଇଁ, ସାଇକେଲ୍ ନାଇଁ ଯା, ତୋର୍ ବାପା ଦେଇ ବାହାର୍ ନେଇଦେବେ, ବେଲେ କିନି ନେହେଲେ ଖୋଲା ପାଏନ୍‌କେ ନେଇଦେବେ, ଆର୍ ତୁଇ ଗାଡ଼ି ଥି ଯା ବୋଲିକରି କହେଲି, ବେଲେ ତାର୍ ବାପା ସେଫ୍ଟି ନେଇଦେବେ, ସେଫ୍ଟି ଆନିଦେବେ, ହେନ୍ତା ବୋଲିକରି, ବେଲେ କିନି କିରନ୍‌କେ ଏଟା ତାର୍ ବାପା ଦେଇ ବାହାର୍ ନେଇଦେଲେ, ଆର୍ ଫେର୍ ବସ୍ ବସେଇଦେଲେ, ବେଲେ ସେ ବସ୍ ଥି ଗଲା, ଆରୁ ତାର୍ ବାପା ହେଟା ପଲେଇ ଆଇଲେ, କାମ୍ କରି ଯିବାର୍ ଥିଲା ନି, ପଲେଇ ଆଇଲେ। ଆରୁ ମୁଇଁ ପାଲେ ବୋଇଲି, ବେଲାକେ ତୋର୍ ବାପାନୁ ଗାଡ଼ି ଆନବୁ, ଦେବାଲେ ଏକା କାମ୍ କରସନ୍, ଆର୍ ପଲେଇ ଆଇବୁ, ଆରୁ ତୋର୍ ବାପା ଫେର୍ ଯେନ୍ଥି ହେଲେ ଆଇବେନ ବୋଲିକରି କହେଲି ଯେ, ବିଚରା କାହିଁରେ ଏକଲା ଚାଲିତେଲ୍ ଭାଗି ଆଇଲା। ତାର୍ ମାନେ 1-1:30 ବଜିକେ ଖରା କେନ୍ତା କରୁଥିସି କହ, ହେତେ ବେଲକେ ହେଲେ କେତେ ହେଲେ ଯିବୁ ଆଇବୁ ବାଟେ ଘାଟେ ବେଲେ କିନି ଛିନା, ବାଟେ ଛିନା, ଇଟା ଖରା ଟିକେ ଟିକେ କଲାନ ଜହ ଛିନା। ଆରୁ ପଲ୍ହା ପାଏନ୍ ରୁଥିଲେ ଯେ ଖେତେ ଖଲେ ପାଲେ ଲୋକ୍ ଥିଲେ। ଆର୍ ନାଇନ, ପୁରା ବାଟେ ଝାଏଁ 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 କରୁଥିବା ଚୋର୍ ତ ଚୋର୍ ବହୁତ୍ ପେତେନ୍ ଜହ ଡର୍ ବେଲୁ। ବା, କେତେବେଲେ କେନ୍ ଗୁଛା ଭିତରୁ କାଣା ଗୁଟେ ବାହାରୁ ଆର୍ ବଜସି ଥଉରେ ଏକଲା ଯାଉଥିବୁ, ନଲିଆ ଫେର୍ ଅଛେ ବାଟେ। ଆରୁ ଇଟା କିନି ଆନିଥିଲା ମୋର୍ ମା ଲିମ୍ ଶାଗ୍, ବେଲେ ଲିମ୍ ଶାଗ୍ ଇଟା ପ୍ରିୟା ଆନିଥିଲା। ଆର୍ ରାନ୍ଧ ଗୋ ଧର୍ ବଏଲା, ଇବାକୁ ବଏଲି। ଏତ୍କି ଶାଗ୍ ଇଟା ଆନିଦେଇଛେ, ଆର୍ ବାଛମି ଆର୍ ଏନି ରାନ୍ଧମି। ଇଟା ସେ ଲିମ୍ ଶାଗ୍ ନିକେ ଯେନ୍ଟା କି ଭିଡିଓ ପହେଲାରୁ କରିଛେ ରାନ୍ଧଲାଟା ନାଇଁ। ଆର୍ ଇଟା ଥିଲା ମୁଇଁ ନାଇଁ ରାନ୍ଧିଥାଇ ଜଲ୍ଦି। କେତେବେଲେ ରାନ୍ଧବୁ ଯେ ହେଲେ। ଏଟା ପତର୍ ପତର୍ ଯେନ୍ ଅଛେ ନିକେ, ଆର୍ ଗୁଟେ ଗୁଟେ ଏଥି ଗୁଟେ ପତର୍ଟେ ଅଛେ, କୁହ୍ଲେର୍ ଶାଗ୍ ଦୁଇ ଚାର୍ ପତର୍ ଅଛେ। ବେଲେ କିନି ମିଶେଇ ଦେସି, ଆରୁ ଲିମ୍ ଶାଗ୍ ଥି କିନି ସମଧେନ୍ ଶାଗ୍, ଏନ୍ତା ସମଧେନ୍ ଶାଗ୍ ଖାସ୍ ଭଲ୍ ଲାଗ୍ସି, ବରି ପାତଲ୍ଘଣ୍ଟା ଦେଇକରି ରାନ୍ଧ୍ଲୁ ବେଲେ କିନି ଜାନି ନାଇଁ ପାରୁ ତାର୍ ମାନେ ଇଟା ଲିମ୍ ଶାଗ୍ କି କାଣା ଏ ବୋଲିକରି। ହେଥିର୍ ଲାଗି କିନି ମୁଇଁ ଜହ କରି ବରି ପାତଲ୍ଘଣ୍ଟା ଦେଇକରି ଲିମ୍ ଶାଗ୍‌କେ ରାନ୍ଧ୍ସି ଯେ ପିତା ନାଇଁ ଲାଗେ, ହେଥିର୍ ଲାଗି ଆଏଜ୍ ନାଇଁ ରାନ୍ଧେ ମୁଇଁ। ପିତା ନାଇଁ ଲାଗ୍ଲା ଜିନିଷ୍‌କେ କାଏଁ ହେନ୍ତା କରି ରାନ୍ଧୁଛି। ଆର୍ ଭିଡିଓ ଦେଖୁନ୍, ପ୍ଲିଜ୍ ଟିକେ ସପୋର୍ଟ କରୁନ୍। ଆର୍ ଇଟା କିନି ପୁରା 2 ବଜେକେ ବାବୁ ନାଇଁ ଆସିତେ କିନି ବେଲେ କିନି ହେଥିର୍ ଲାଗି ହେଟା 2 ବଜେକେ ଭାତ୍ ରାନ୍ଧୁଛେଁ। ଆରୁ ଖାଏମୁ ଦୁଇ ମା ପୁଅ। ପୁରା ଟାଇମ୍ ଖରାକେ ଦେଖିକରି ଜାନି ପାରୁଥିବେ। ଆର୍ ପାଗ୍ ଟିକେ ଆଏଜ୍ କିନି ଠିକ୍ ନାଇଁନ, ଗୁଟେ ଦେଶରା କେନ୍ତା କରିଛେ। ହେଥିର୍ ଲାଗି। ଏଟା କିନି ଖୁରିକିନା ବି ପଡ଼ିଛେ, ଆରୁ କପଡ଼ା ବି ବତରେଇଛେ। କାଚି କାଚି କରି, କାଚି କାଚି କରି ରାନ୍ଧମି। ଆର୍ ଭାତ ନାଇଁ ରାନ୍ଧିଲେ, ସକାଲେ ରାନ୍ଧିଲେ ରହିଯାଉଛେ, ହେଥିର୍ ଲାଗି ନାଇଁ ରାନ୍ଧି, ସେ ଭାତ ପଛେ ରାନ୍ଧମୁ ଆର୍ ଦୁଇ ମା ପୁଅ ଖାଏମୁ ବଏଲେ। ବାକି ବାବୁ ଆସ୍ଲା ଆରୁ ବାବୁ ଖାଏଲା, ଭାତ୍ ଖାଏଲା, ଆର୍ ମତେ ଆର୍ ଖାଏବାକେ ମନ୍ ନାଇଁ ଲାଗ୍ଲାନ। ଜର୍ ଧର୍ଲା ବେଲେ କିନି ଆର୍ ଖାଏବାକେ ମନ୍ ନାଇଁ ଲାଗ୍ଲା। ଆରୁ ହେଟା 4 ବଜେ ଆଡ଼େ ଖୁରିକିନା ଇଟା ମାଛେ 4 ବଜେ ଆଡ଼େ କିନି ବାବୁ ଫିର୍ ଉଠ ମା ଖାଏବ ବେଲେ ନାଇଁ ଖାଏ ବୋଲିଥିନି। ଆର୍ ଫିର୍ ତାର୍ ବାପା ବୋଇଲେ ଉଷୁ ଉଷା ହେଲେ ଖାନ ଯିରେ ବୋଇଲେ, ଫୋନ୍ କରି କରି କହିଲେ ବେଲେ କିନି ଇଟା ପାରାସିଟାମଲ୍ ଟିକେ ଖାଇଲି, ପଖାଲ୍ ଯୁଡ଼େ ବାଗିର୍ ଖାଇଲି ଆରୁ ବେଲେ କିନି ଟିକେ ଭଲ୍ ଲାଗଲା, ନାଇଁ ହେଲେ କିନି ଜର୍ ହେଇଗଲେ କିନି ଜହ ସେନ୍ତା ଲାଗ୍ସି। ଆର୍ ଘିନି ଆନ୍ଲା ଉଷୋ କଷା, ଆଏଜକାଲ୍ କାଣା ଖାଏବୁ ଯେନ୍ ଡର୍ ଯେ। ଖାଏବାକେ ମନ୍ ବି ନାଇଁ ଲାଗେ ଆର୍ ଡର୍ ଲାଗ୍ସି। ଇ ବୁଆ ବେଲ୍ ବୁଡ଼ି ଗଲା ରେ, ଶୁଇ ପଡ଼ଲି ମୁଇଁ। ଅନା ଲାଗଲା। ଏ ବୁଆ। ଆଜ୍ ପାଗ୍ ଟିକେ ବି ଅଲଗା ଅଲଗା କରିଛେ। କେନ୍ତା କରବା ଯେ। ଶୁଇଦେଲି ମୁଇଁ, ବେଲ୍ ବୁଡ଼ି ଗଲା, ପୁରା 5 ବାଜିଲାନ। ଅନା ଲାଗ୍ବା ଟିକେ, ପାଗ୍ ବି ଆଜ୍ ଦୁସରା ଦୁସରା କରୁଛେ, କେନ୍ତା କରବା ଯେ। ଶୁଇଥିଲି, ଇଟା ଫ୍ୟାନ୍ ଚଲୁଛେ, ଆବାଜ୍ ବି ହଉଛେ।